ହ୍ୟାଲୋ ସାଙ୍ଗମାନେ, ଜୁହାର। ଆଜି କିଛି ବ୍ଲଗିଂ କି କିଛି ରେସିପି ଆନିକରି ନାଇଁ ଆସି। ଆଜି ଗୁଟେ ରିଏଲ୍ ଷ୍ଟୋରି ଉପରେ ଆପଣମାନଙ୍କୁ କହେମି, ଯେନ୍ଥିର୍ କଥା କେହି ବି ନାଇଁ ଲାଗନ୍। ଆଜି ମୁଇଁ ଆପଣମାନଙ୍କୁ ପିଲାମାନଙ୍କର ଜୀବନ ଉପରେ କିଛି ଏନ୍ତା କଥା କହେମି, ଯେନ୍ଟା କି ଆପଣମାନେ ବିଶ୍ୱାସ କରି ନାଇଁ ପାରନ୍, ଯେନ୍ଟା ସେମାନେ ସାକ୍ରିଫାଇସ୍ କରିଥିସନ୍ ଆଉ ତାକର୍ ସାକ୍ରିଫାଇସ୍କେ କେହି ଗଣନା ନାଇଁ କରନ୍। ଯଦି କେନ୍ସି ଟୁକେଲ୍ ଗୁଟେ ଆପଣମାନଙ୍କୁ କହେବା କି ମୁଇଁ ଆଜି ବହୁତ ଦୁଃଖରେ ଅଛେଁ, ମୁଇଁ ମୋର୍ ଜୀବନରେ ବହୁତ କଷ୍ଟ କରିଛେଁ, ଲୋକ୍ ଆଏଗମୁଜିଆ ବିଶ୍ୱାସ କରିଦେବେ। ଲେକିନ୍ ଯଦି ଗୁଟେ ପିଲା କହେବା, ମୁଇଁ ମୋର୍ ଲାଇଫ୍ରେ ବହୁତ ଷ୍ଟ୍ରଗଲ୍ କରିଛେଁ, ମୁଇଁ ବି ବହୁତ ଦୁଃଖ ଦେଖିଛେଁ, ବହୁତ ଟାଇମ୍ ଖରାପ ଦେଖିଛେଁ, ସେଟା କେହି କହି ନାଇଁ ପାରନ୍ କି ତାର୍ ପଛାଡ଼େ କେହି ନାଇଁ କହନ୍ ଯେ ହଁ, ଇ ପିଲାଟା ଏତ୍କି ତକଲିଫ୍ କରିଛେ। ସେମାନେ କହେବେ, ପିଲା ଏ, ସେ ତାର୍ ଲାଇଫ୍ରେ ଆସ୍ବା ଇ ଟାଇମ୍ ମାନେ। ଲେକିନ୍ ଟୁକେଲ୍ରଟା ସମସ୍ତେ ବିଶ୍ୱାସ କରିଦେସନ୍। ଲେକିନ୍ ଗୁଟେ ପିଲାର ଜୀବନରେ କାଣା ବିତୁଥିସି, ଗୁଟେ ପିଲା ହିଁ ଜାନିପାରସି। ଗୁଟେ ପିଲା ତାର୍ ମା'କେ, ତାର୍ ବୁହେନ୍କେ, ତାର୍ ଘରର୍ ଲୁକ୍କୁ, ତାର୍ ସ୍ତ୍ରୀକେ, ତାର୍ ଛୁଆ ପିଲାକେ, ତାର୍ ବାପାକେ, ସମସ୍ତଙ୍କୁ ଗୁଟେ କରିକିରି ସାଙ୍ଗେ ମିଶିକିରି ନେବାର୍ ଲାଗି ଚେଷ୍ଟା କରସି। ସେମାନେ ସମସ୍ତିଙ୍କର୍ ଇଚ୍ଛା ପୂରା କରବାର୍କେ ଚେଷ୍ଟା କରସନ୍। ସେମାନେ ଚାହେସନ୍ ଯେ ସମସ୍ତେ ମୋର୍ ଲାଗି ସମାନ ଆନ୍। ମୁଇଁ ମୋର୍ ବାପାର୍ ମନ୍ ବି ଦୁଃଖ ନା କରେ, ମୁଇଁ ମୋର୍ ମା'ର ମନ୍ ବି ଦୁଃଖ ନା କରେ, କି ମୋର୍ କନ୍ୟାର ମନ୍ ବି ଦୁଃଖ ନା କରେ, କି ମୁଇଁ ମୋର୍ ଛୁଆ ପିଲାର୍ ମନ୍ ବି ଦୁଃଖ ନା କରେ। ଲେକିନ୍ ପରିସ୍ଥିତି କେତେଟା ଏନ୍ତା ଆଏସି, ଯେନ୍ଥିରେ କି ପିଲାମାନେ ହାରି ଯାଏସନ୍। ଆଉ କେତେବେଲେ କେନ୍ତା ତାଙ୍କର୍ ମା'ର ବି ଇଚ୍ଛା ପୂରା କରି ନା ପାରନ୍, କେତେବେଲେ ନିଜର୍ ସ୍ତ୍ରୀର ଇଚ୍ଛା ପୂରା କରି ନା ପାରନ୍, କେତେବେଲେ ନିଜର୍ ଛୁଆ ପିଲାର୍ ବି ଇଚ୍ଛା ପୂରା କରି ନା ପାରନ୍। ବାକି ଆମେମାନେ କାଣା କରସୁଁ? ତାକର୍ ଫିଲିଙ୍ଗସ୍କେ ବୁଝି ନା ପାରୁ, ତାକର୍ ସିଚୁଏସନ୍କେ ବୁଝି ନା ପାରୁ। ଆମେ କହେସୁଁ, ହଁ, ସେ ଗୁଟେ ଭଲ୍ ସ୍ୱାମୀ ନୁହେସେ, ସେ ଗୁଟେ ଭଲ୍ ପୁଅ ନୁହେସେ, ସେ ଗୁଟେ ଭଲ୍ ବାପା ନୁହେସେ, ସେ ଗୁଟେ ଭଲ୍ ଭାଇ ନୁହେସେ। ଯଦି ବୁହେନ୍ର ଅସୁବିଧା ପଡ଼ଲା ଆଉ ଭାଇ ଯଦି ଯାଇକରି ଠିଆଡ଼େ ନାଇଁ ହେଲା, ତ ସେମାନେ ବଲବେ, ଏଇଟା ଗୁଟେ ଭଲ୍ ଭାଇ ନୁହେସେ। ଲେକିନ୍ ସମସ୍ତଙ୍କୁ ବୁଝବାର୍ କଥା, ସେ କେନ୍ ପରିସ୍ଥିତିରେ ଯାଉଛେ, ସେ କେନ୍ ପରିସ୍ଥିତିରେ ଅଛେ। କେବେ ଆପଣମାନେ ଗୁଟେ ପିଲାର ମନ୍କେ, ତା ସିଚୁଏସନ୍କେ ବୁଝବାର୍କେ ଚେଷ୍ଟା କରିଛନ୍? ଆମର୍ ମାନଙ୍କର୍ ମନ୍ ଦୁଃଖ ହେଲେ ଆମେ କେତେ ହେଲେ କେନ୍କି ଯାଇକରି କାହାକେ ଆମର୍ ମନର୍ କଥା କହିପାରସୁଁ, ଲେକିନ୍ ପିଲାମାନେ କେବେ ବି ତାକର୍ ମନର୍ କଥା କାହାରି ସାଙ୍ଗେ ସେୟାର୍ ନାଇଁ କରନ୍।